ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ? ମୁଇଁ ଅଜୟ ମହାନନ୍ଦିଆ। ବହୁତ ଦିନର ବାଦ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି ଆସିଛେଁ। ଆର୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ମାଧ୍ୟମରେ କିଛି ଗୁଟେ ଷ୍ଟୋରି ବତାମି, ଯେନ୍ଟା କି ଦେଖଲା ଆଁଖି ବି ଝୁଟ୍ ହେଇପାରସି ମୋର୍ ଭାଇ, ଦେଖଲା ଆଁଖି ବି ଗଲତ ହେଇପାରସି। ଆଉର୍ ଭିଡ଼ିଓଟା ବହୁତ ମାନେ ଇଣ୍ଟରେଷ୍ଟିଂ ହେବା, ଷ୍ଟୋରିଟା ବି ବହୁତ ବଢ଼ିଆ ଅଛେ। ତ ତମର ବେଶୀ ସମୟ ୱେଷ୍ଟ ନି କରିକିରି ଚଲ ଭିଡ଼ିଓକେ ଷ୍ଟାର୍ଟ କର୍ମା। ଯେ ଯୁଡ଼େ ବର୍ କନିଆ ଥିସନ୍, ସ୍ୱାମୀ ସ୍ତ୍ରୀ, ତାକର୍ ନାଁ ହେଲା ରାମୁ ଆର୍ ଜୁଲି। ଜୁଲି କହେସି ରାମୁକେ କି ନା ଗୋ, ଗଲା ବେଲେ ଛତା ଗୁଡ଼ାକ ନେଇଯିବ, ବର୍ଷା ମାସ୍ ଆସ୍ଲାନ, ଆରୁ ସବୁ ଛତା ତ ଖରାପ୍ ହେଇଯାଇଛେ। ତ ରାମୁ କହେସି, ହଁ ଠିକ୍ ଅଛେ, ଡ୍ୟୁଟି ଗଲା ବେଲେ ନେଇକିରି ଯିବି। ହଁ ଠିକ୍ ଅଛେ। ତ ଡ୍ୟୁଟି ଗଲା ବେଲେ ସେ ବାଟେକା ଛତା ଦୁକାନେ ଛତାଟା ମାନେ ଦେଇଦେସି। ଚାର୍ ପାଞ୍ଚଟା ଯାହା ବି ଛତା ଅଛେ ଦେଇଦେସି। ତ ଛତା ବାଲାକେ କହେସି କି କେତେ ଟାଇମ୍ ଲାଗିଯିବା? ହଁ ଠିକ୍ ଅଛେ, ସନ୍ଧ୍ୟା ବେଲେ ନେଇଯିବ। ହଁ ଠିକ୍ ଅଛେ, ମୁଇଁ ଡ୍ୟୁଟିନୁ ଫିରଲା ବେଲେ ନେଇଯିବି କହିକିରି କହେସି। ତ ହଁ ଠିକ୍ ଅଛେ, ମୁଇଁ ତବ୍ ତକ୍ ରେଡି କରିଦେଇଥିବି କହେସି ସେ ଛତା ବାଲାଟା। ହଉ ସିନେ, କେତେ ପଇସା ପତର୍ କାଣା ଦେଇ ଦୁଆ ଦେସି। ଆର୍ ତାର୍ ପରେ ସେ ଦେଖ୍ସି ଯେ ବସ୍ ଆସୁଛେ, ତ ବସ୍କେ ଅଟକାସି ଆଉ ସେ ବସ୍ ଥି ଚଢ଼ସି। ଦେଖ୍ସି ବସ୍ ଭିତରେ ବହୁତ ଭିଡ଼ ଅଛନ୍, ଆଉର୍ ମାନେ ଗୁଟେ ସିଟ୍ ଖାଲି ଖାଲି ଅଛେ, ଆଉର୍ ସେନେ ଲେଡ଼ିଜ୍ଟେ ବସିଛନ୍। ଭାବସି ବସବି କି ନି ବସେ, ଟିକେ ସରମଉଥିସି। ତ ଫିର୍ ଭାବସି କି 10-15 କିଲୋମିଟର ଯିବାର ଅଛେ, ନି ବସଲେ ନି ଚଲେ। ତ କାଣା କରସି, ବସି ଯିସି। ଠିକ୍ ଅଛେ, ବସିଗଲା। ତ ଘରୁ ଚାର୍ ପାଞ୍ଚଟା ସେ ଛତା ଧରିକିରି ଆସିଥିଲା, ତ ତାର୍ ମାନେ ଗୁଟେ ମାଇଣ୍ଡ ଥି ଗୁଟେ ଅଲଗ୍ ଟାଇପ୍ର ଲାଗୁଛେ କି ମୁଇଁ ଚାର୍ ପାଞ୍ଚଟା ଛତା ନେଇକିରି କାଣା ଗୁଟେ ଭୁଲିଗଲି କି ପାସରି ଗଲି, ଏନ୍ତା ଲାଗ୍ସି ଭାଇ। ଦେଖବ ବହୁତ ଥର ଏନ୍ତା ହେସି। ତ ସେ ଉତରଲା ବେଲେ କାଣା ହେସି, ଡ୍ୟୁଟି ଜାଗାନେ ତାର୍ ସେ ଲେଡ଼ିଜ୍ଟା ଯେନ୍ ବଗଲ୍ ଥି ବସିଥିସନ୍, ତାକର୍ ଛତାଟା ସେ ବାଇ ମିଷ୍ଟେକ୍ରେ ଧରିକିରି ଉତରି ଯାଉଥିସି। ତ ସେ ଲେଡ଼ିଜ୍ ଦେଖି ପକାସି, କହେସି, "ଆରେ ଛତା ଚୋର୍, ଛତା ଚୋର୍, ଛତା ଚୋର୍।" ତ ଜାନୁଛ ଭାଇ, ପବ୍ଲିକ୍ ପ୍ଲେସ୍ ଥି ମାନେ ଏନ୍ତା ଭିଡ଼ ଭାଡ଼ ଜାଗା ଥି କେନ୍ତା ଲେଡ଼ିଜ୍ ମାନକେ ସପୋର୍ଟ କରସନ୍, ଖାସ୍ କରି ତ ବସ୍ ଥି ଆଉ ଟ୍ରେନ୍ ଥି ଭାଇ ମାନେ ଜାନିଛ। ତ ସେ ତାକେ କହେସନ୍, "ଏ ଚୋର୍, ଚୋର୍।" ତ ସେ କହେସି କି "ସରି ଭାଇ, ସରି, ମାଫ୍ କର, ମୋର୍ ଭୁଲ୍ ହେଇଗଲା, ମୁଇଁ ବାଇ ମିଷ୍ଟେକ୍ରେ ଧରିକିରି ନେଇଯାଉଥିଲି ତାଙ୍କର୍ ଛତାଟା, ମୁଇଁ ଜାନି ନାଇଁ" କହିକିରି କହେସି। ତ ହଁ ଠିକ୍ ଅଛେ, ଠିକ୍ ଅଛେ କହେସନ୍। ତ ଏତେ ବଡ଼ ବି ତ ଜିନିଷ୍ ନୁହେଁ, ଛତା ହିଁ ହେ, ତ ତାକେ ମାଫ୍ କରିଦେସନ୍, ଛାଡ଼ି ଦେସନ୍। ସେ ଉତରସି। ତାର୍ ପରେ ବିଚରା ଗଲା ବେଲେ ବହୁତ ଅଫସୋସ୍ କରୁଥିସି ଯେ ମୁଇଁ କେନ୍ତା ବାଇ ମିଷ୍ଟେକ୍ରେ ନେଇଯାଉଥିଲି, ମତେ ଲୋକ୍ ଘେରି ପକେଇଥିଲେ, କାଣା ହେଇଥିଲା ମୋର୍ ସାଙ୍ଗେ, ପିଟି ଥିତେ, କାଣା ହେଇଥିଲା, ବହୁତ ଅଫସୋସ୍ ବି କରୁଥିସି। ଦେଖ, ସେନେ ବାଇ ମିଷ୍ଟେକ୍ରେ ଭାଇ ନେଇଯାଇଥିଲା, କାଏଁଯେ କି ସେ ଘରୁ ଚାର୍ ପାଞ୍ଚଟା ଛତା ଧରିକିରି ଆଇଥିଲା, ତ ତାକେ ଗୁଟେ ଫିଲ୍ ହଉଥିଲା କି କିଛି ବି କି ମୁଇଁ ଛତା ଧରିଥିଲି କହିକିରି ବାଇ ମିଷ୍ଟେକ୍ ସେ ଲେଡ଼ିଜ୍ର ଛତା ଧରି ଦେଇଥିଲା, ଭୁଲେ ଭଟକେ ହେଇ ବି ଯାଇଥିବା। ଲୋକ୍ କେତେ ପ୍ରକାରର କେତେ ଟେନସନ୍ ଦେଇଥିସନ୍। ତ ଷ୍ଟୋରିଟା ଇନେ ଇଣ୍ଟରେଷ୍ଟିଂ ଅଛେ, ଚଲ ଆଗକେ ଯିମା। ତ ସେ ଡ୍ୟୁଟିନୁ ଫିରଲା ବେଲେ ସେ ଛତା ଦୁକାନନୁ ଛତା ତାର୍ ଯେନ୍ ଚାର୍ ପାଞ୍ଚଟା ଥିସି, ସେଟା ନେଇକିରି ଆଏସି। ତ ଠିକ୍ ଅଛେ, ନେଇକିରି ଆସ୍ଲା। ତ ସେ ଛତା ଦୁକାନେ ଉତରଲା, ତାର୍ ଛତାକେ ନେଲା, ଆଉ ବସ୍ରେ ବସ୍ଲା, ଆଉ ଆସ୍ଲା ବସ୍ ଷ୍ଟାଣ୍ଡନେ। ବସ୍ ଷ୍ଟାଣ୍ଡନେ ଉତରଲା ବେଲେ ଦେଖ୍ସି ଯେ ସେ ନାଇଁ ଦେଖେ, ସେ ଲେଡ଼ିଜ୍ଟା ଦେଖ୍ସି, ଯାହାର ଛତା ନେଇକିରି ପଲଉଥିସି, ସେ ଲେଡ଼ିଜ୍ଟା ଦେଖ୍ସି ଯେ ଇତାର୍ ହାତେ ଚାର୍ ପାଞ୍ଚଟା ଛତା ଅଛେ। ତ ସେ ଲେଡ଼ିଜ୍ଟା ଭାବସି ଯେ ଆରେ ବାପରେ, ମୋର୍ ଛତା ତ ଚୁରେଇ ନି ପାରଲା, ଚାର୍ ପାଞ୍ଚ ଲୁକର୍ ଛତା ଚୁରେଇ ପକାଲା। ଆରେ ଭାଇ, ଦେଖ ୟାର କେନ୍ତା ମିଷ୍ଟେକ୍। ଏଟା ବି କେନ୍ତା ଗୁଟେ ବାଇ ମିଷ୍ଟେକ୍ରେ ଦେଖ, ଦେଖଲା ଆଁଖି ଧୋକା ଖାଉଛେ କି ନି ଖାଇବାର କହ ମୋର୍ ଭାଇ ମାନେ। ତମେ ବତ, ମୁଇଁ ନାଇଁ ବତେ, କମେଣ୍ଟ ସେକ୍ସନରେ ଲେଖିକିରି ବତ, ଦେଖଲା ଆଁଖି ଧୋକା ଖାଉଛେ କି ନି ଖାଇବାର? ସେ ବିଚରା ଚୁରେଇ ନାଇଁ, କିନ୍ତୁ ସେ ଲେଡ଼ିଜ୍ଟା ତାକେ କହୁଛେ କି ମୋର୍ ଛତା ତ ଚୁରେଇ ନି ପାରଲା, ଚାର୍ ପାଞ୍ଚଟା ଛତା ଦୁସରା ଗାଁରେ ଚୁରେଇ ପକାଲା କହିକିରି ମୋର୍ ଭାଇ। ତ ସେଥିର୍ ଲାଗି ମୁଇଁ ଆପଣ ମାନକେ ବୁଝାବାର୍ ଲାଗି ଚାହୁଁଛେଁ ଯେ ଦେଖଲା ଆଁଖି ବି ମାନେ ଧୋକା ଖାଏସି, ଝୁଟ୍ ଥିସି ମୋର୍ ଭାଇ ମାନେ। ସେଥିର୍ ଲାଗି ସୋଚି ସମଝିକିରି କଦମ୍ ଉଠାବ, ଯେନ୍ଟା ବି କରବ, ଆଗାଡ଼େ ଯାହା ବି କରବ, ସୋଚି ସମଝିକିରି କରବ, ଆଉର୍ ବହୁତ ଚିନ୍ତା କରିକିରି କରବ। କେହି ଭାଇ ଗଲତ ନି ଥନ୍ କି କେହି ସହି ନି ଥନ୍। ମାନେ ଯେନ୍ତା ଗୁଟେ ଡାୟଲଗ୍ଟେ ଅଛେ କି ପରହର୍ ବୁଦ୍ଧି କୁକୁର୍ ଆର୍ ନିଜର୍ ବୁଦ୍ଧି ଠାକୁର୍, ହେ ହିସାବରେ ଭାଇ ମାନେ ନିଜେ କିଛି ବିବେକ୍ ଲଗାବ, ଆଉର୍ ଏନ୍ତା ମାନେ ମିଷ୍ଟେକ୍ ଜିନିଷଟା ନି ହେବାର୍ କଥା କହ। ତ ଏତ୍କି କହିକିରି ଭାଇ ଭିଡ଼ିଓକେ ମୁଇଁ ବନ୍ଦ କରୁଛେଁ। ଆଉର୍ ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗଲା, ଲାଇକ୍ କର, ସେୟାର କର, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଆଗାଡ଼େ ଏନ୍ତା ଆଉ ଭଲ୍ ଭଲ୍ ଭିଡ଼ିଓ ଦେଖବାର୍ ଲାଗି। ଆଉର୍ ବସ୍, thank you.